ଅପରାହ୍ନ 4ରୁ 11:30 ତକ୍ ନବୀନ ପଟ୍ଟନାୟକ। ଯାତ୍ରା ଦେଖି ଆଇଲୁ କେଁ? ବୈଶାଲପାଲି ନ ଆମର୍ ଯାତ୍ରା ହେସି ବଛରକର ଥରେ। ହଁ। ଏଇଟା ଯାତ୍ରା ହେସି। ଭଲ୍ ଲାଗୁଛେ ଯାତ୍ରା? ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜି ଚାଲୁନ୍ ଯିମା ବେଲ୍ ଯାତ୍ରା ଦେଖି। ଆଜି ବେଲ୍ ଯାତ୍ରାଟା ହଉଛେ ଆମର୍ ବରଗଡ଼ ଜିଲ୍ଲା ଭଟଲି ବ୍ଲକର ବିଶାଲପାଲି ଗାଁରେ। ଆଜି ବିଶାଲପାଲି ଗାଁଟା ଯଦି ଆପଣମାନେ ଆସବାର୍ ଲାଗି ଚାହେଁବେ, ବରଗଡ଼ ନୁ ବଡ଼ଡୋଲ ନିକେ ଆସବେ, ବଡ଼ଡୋଲ ନୁ ଦେଗାଁ, ଆର୍ ଦେଗାଁ ନୁ ହେଇକରି, ଦେଗାଁ ନୁ ନାଇଁ ହେଲେ ବି 5 କିଲୋମିଟର ଆଡ଼କେ ହେବା ବିଶାଲପାଲି, ଆପଣମାନେ ଆସିପାରବେ। ଆଉ ଯଦି ଭଟଲି ଆଡ଼ୁ ଆସୁଛନ୍, ଭଟଲି ନୁ ଚଢ଼େଇଗାଁ ନୂଆପାଲି ବାଟୁ ଗୁଟେ ରାସ୍ତାଟେ ଅଛେ, ଆପଣମାନେ ଆସିପାରବେ, ସେ ବାଟୁ ବି ବିଶାଲପାଲି ନିକେ ଆସିପାରବେ। ଆଉ ବି ବିଭିନ୍ନ ବାଟ ମାନେ ଅଛେ। ତ ଚାଲୁନ୍ ଯିମା। ଆଉ 2 ବରଷ ପରେ ଇଟା ବେଲ୍ ଯାତ୍ରା ହଉଛେ, କାହିଁକି ନା କୋଭିଡ ଥିଲା, ସେଥିର୍ ଲାଗି ନାଇଁ ହଉଥାଇ। ତ ଚାଲୁନ୍ ଯିମା, 2 ବରଷ ପରେ କେନ୍ତା କେନ୍ତା ହିସାବେ ବିଶାଲପାଲିର ବେଲ୍ ଯାତ୍ରା ହଉଛେ, ଯାଇକରି ଦେଖମା। ତ ଆସିଗଲି ନ ଇଟା ଜାଗା ନିକେ, ଦେଖିପାରୁଛନ୍ କେତେ ଗାଡ଼ି ମଟର, ଆର୍ ସାଇଡରେ ଦେଖିପାରୁଛନ୍। ତ ବିଶାଲପାଲିର ବେଲ୍ ଯାତ୍ରା ପୂଜା କମିଟିର ମେମ୍ବର ଆଜ୍ଞା ମାନକୁ ଭେଟି ଯାଏଁ, ପଚରାମା ଟିକେ ଇନିର୍ ଯାତ୍ରା କେନ୍ତା କେନ୍ତା ହେସି ଯେ। ତ ଏଦେ ଭାଇମାନେ ଅଛନ୍, ପଚରାମା କେନ୍ତା କେନ୍ତା ହେସି ନି ଯାତ୍ରା। ତୁମର ନାଁ କି? ମୋର୍ ନାଁ ହଉଛେ ବିଭୂତ ଦାସ। ଆଉ ମୁଇଁ ହଉଛେଁ ଆମର ଯେନ୍ ପ୍ରୋଗ୍ରାମ ଅର୍ଗାନାଇଜ କରିଛୁଁ, ଆମର ଆଜାଦ ୟୁଥ୍ କ୍ଲବର ସେକ୍ରେଟାରୀ ହିସାବେ ଅଛେଁ। ଯାତ୍ରା ତ କେଭୁଁ ହେଇଛେ, ମୁଇଁ ବି, ଆମେ ବି ନାଇଁ ଜାନି, କିନ୍ତୁ 2007 ମସିହାରେ ଯେତେବେଲେ ଯାତ୍ରାର ପତନ ଘଟିଥିଲା, ସେତେବେଲେ ଆମେ ପିଲାମାନେ ଯୁବପିଢ଼ି ବାହାରି କରି ଯାତ୍ରାକେ ଆଗକେ ନେଇଛୁଁ। ଆମର୍ ଜାନଲା ହିସାବେ ଏଇଟା 15 ବରଷ ତ ଆମେ ନିଜେ କରି ସାରଲୁନ, ଆଉ ଆଗରୁ ବି ବହୁତ ଆଗରୁ ହେଇସାରଲାନ ଭାବୁଛୁ ଆମେ। କେନ୍ ଜୁବଲି ପାଳନ କରବାର୍ ଲାଗି ବି ଚାହିଁଲେ ଆମେ, ଆମର୍ ପାଖେ କିଛି ଡାଟା ନାଇଁନ, କିନ୍ତୁ ବହୁତ 100 ବରଷ ପ୍ଲସ୍ ହେଲାନ ବୋଲି ଆମର୍ ବୁଢ଼ାମାନେ କହୁଛନ୍। ଆଉ ପରମ୍ପରାରେ ଆଗେ ଲୋକମାନଙ୍କର ସହଯୋଗ, ଅଞ୍ଚଳର ସହଯୋଗ ଲାଗି ଧୀରେ ଧୀରେ ଯାତ୍ରାକେ ଆଗକେ ନେବାର୍ ଚେଷ୍ଟା କରୁଛୁଁ। ବେଲେ ବହୁତ ବରଷଟେ ହେଲାନ ଇଟା ହଉଛେ, ନାଇଁ କେଁ? ଆଉ ଇଆଡ଼େ ଇଟା ଷ୍ଟେଜ ଆଇନ, ରାତି ପ୍ରୋଗ୍ରାମ ମାନେ ହେବା ଇଟା, ଦେଖି ପାରୁଛନ୍। ଇହାଦେ ଟିକେ କମ୍ ଭିଡ଼ ଜଣା ପଡୁଛନ୍, ଆଉ ଘେ ଗଲେ ଭିଡ଼ ଜମି ଯିବେ ପୁରା। ଆଉ ଚନ୍ଦ୍ରଗ୍ରହଣ ଲାଗି ଇଟା ମନ୍ଦିରକେ ଇଟା ପର୍ଦ୍ଦା ଦ୍ୱାରା ଖପା ହେଇଛେ, କାହିଁକି ନା ପୂଜା ବିଧି ନିଷେଧ ହେ। ଆଉ ଇଆଡ଼େ ଚାଲିଛେ ସଞ୍ଚାର କାର୍ଯ୍ୟକ୍ରମ। ଆଉ ଦେଖୁଛନ୍, ଯାତ୍ରା ଦେଖିଛନ୍ ଇଟା। ନୁନି, ଯାତ୍ରା ଦେଖିଛ? ହଁ। ହେଁ? ହଁ, ମାନେ। ହଁ। ଦାଦାଜୀ। ଆଉ ଇଆଡ଼େ ମୋର୍ କାକା ଇଟା ଯାତ୍ରା ଦେଖିଛେ, ସଞ୍ଚାର ଦେଖି। କେନ୍ତା ଲାଗୁଛେ ସଞ୍ଚାର? ଭଲ୍ ଲାଗୁଛେ। କେନ୍ କେନ୍ ଗାଁନୁ ଇଟା ଆଇଛ? ଜୁଆନପାଲି, ପଏକେନ୍। ପଏକେନ୍। ତ ଦେଖୁଛନ୍ ସଞ୍ଚାର, ଇଆଡ଼େ ସବୁ ସଞ୍ଚାର ପାର୍ଟି ମାନେ ଇଆଡ଼େ ଅଛନ୍, ଇଟା ଦେଖିପାରୁଛନ୍। ଆଉ ସାଇଡ୍ ସାଇଡ୍‌ରେ ଇଟା ଦେଖିପାରୁଛନ୍ ସମସ୍ତେ, ଇଟା ସବୁଆଡ଼େ ଦେଖୁନ୍। ତ ଭିଡ଼ ଜମି ବସଲେନ, ଚାଲୁନ୍ ଟିକେ ଯାତ୍ରା ଆଡ଼େ ବୁଲାବୁଲି କର୍ମା। ଦେଖୁଛନ୍, ଢୁକୁନ୍ ସାର୍ ଚାଉମିନ ଷ୍ଟଲ୍ ଇଆଡ଼େ। ଆଉ ଇଆଡ଼େ ଚୁସ୍କି ବିକି ଆଇଛନ୍, କେନ୍ ଗାଁନୁ ଆଇଛନ୍ ଆଜ୍ଞା? ବଡ଼ୁଆ, ଚୁସ୍କି ବାଲା। ଚୁସ୍କି ବାଲା। ସବୁ ଗାଁ ମାନକେ ତ ଯାଏସନ୍ ପ୍ରାୟ ନାଇଁ? ହଁ, ହଁ। ହଉ, ଠିକ୍। ତ ଦେଖିପାରୁଛନ୍, ଭିଡ଼ ଇଟା ଜମି ବସଲେନ। ଆଉ ଇହାଦେନି ଏଥର 5 ବାଜବା। ବହୁତ ପଇସା ରଖିଛ। ଆଉ ଇ ବିଶାଲପାଲି ଗାଁର ଆଖେ ପାଖେ ପୁରା ଚାରିଆଡ଼େ ବହୁତ ଗାଁ ମାନେ ଅଛେ, ଆଉ ହେଥିର୍ ଲାଗି ଚାରିଆଡ଼ୁ ପୁରା ଲୋକମାନେ ଆଏସନ୍ ଆଉ ବହୁତ ଭିଡ଼ ହେଥିର୍ ଲାଗି ହେସି। ଆଉ ଇଆଡ଼େ ମୋର୍ ଷ୍ଟୁଡେଣ୍ଟ ମାନେ ବି ଭେଟ୍ ପଡ଼ିଛନ୍। ଭଲ୍ ଲାଗୁଛେ ଯାତ୍ରା? ହେଁ? ହଁ। ଆଉ ଏଲା ବେଲେ ବି ଗାଡ଼ି ମଟର ଦେଖିଥିଲେ ସେ ସାଇଡ୍‌ରେ, ଆଉ ଏ ସାଇଡ୍‌ରେ ବି ଦେଖୁନ୍ କେତେ ଗାଡ଼ି ମଟର। ଆଉ ଟିକେ ଗଲେ ଆହୁରି ଭିଡ଼ ହେଇଯିବେ। ତ ଦେଖିପାରୁଛନ୍ ଇ ଜାଗାରୁ କେତେ ଭିଡ଼ ଅଛନ୍। ଆଉ ଇଆଡ଼େ ଯାତ୍ରା ଦେଖିଛନ୍, କେନ୍ତା ଲାଗୁଛେ ଯାତ୍ରା? ଆଉ ଚନା କେନ୍ତା ଲାଗୁଛେ କହ ତ? ଭଲ୍ ଲାଗୁଛେ ତ? ଏଇଟା ତମର ବାବୁ କେ? ହଁ, ଏଇଟା ଆମର ବାବୁ। ବିଶାଲପାଲି ନ ଆମର ଯାତ୍ରା ହେସି ବଛରକର ଥରେ। ହଁ। ଏଇଟା ବେଲ ଯାତ୍ରା ହେସି। ଏଇଟା ଚନା ଖାଉଛୁ, ଯାତ୍ରା ବାହାକ ବାହାକ ହଉଛେ। ହଁ। ଆଉ ସମ୍ବଲପୁରୀ ନାଚ ବି ହଉଛେ। ହଁ। ଏଇଟା ଆମର ରାତି ହେବା ବୋଲ। ହଁ, ରାତି ହେବା। ହଁ, ହଁ। ନମସ୍କାର, ଭଲ୍ ଅଛ? ତ ଦେଖିପାରୁଛନ୍, ଭିଡ଼ ବି ଧୀରେ ଧୀରେ ଜମି ବସଲେନ, ଇଟା ଦେଖିପାରୁଛନ୍। ଇଆଡ଼େ ଶାଶ୍ୱତ ମେଲୋଡି, ଅଞ୍ଜନା ଦେହେରୀ, ଆଶାବତୀ ମଲ୍ଲିକ ଆଉ ବୀର ବଜରଙ୍ଗବଲି ଗଣନାଟ୍ୟ, ବିଭିନ୍ନ ପ୍ରୋଗ୍ରାମ ମାନେ ଅଛେ ଦେଖୁନ୍। ଆଉ ଇଆଡ଼େ ବିଭିନ୍ନ ପ୍ରୋଗ୍ରାମ ମାନେ ବି ଇଟା ହେବା ଦେଖୁନ୍, ରାସ ପୂର୍ଣ୍ଣିମା ଯାତ୍ରା ମହୋତ୍ସବ ବିଶାଲପାଲି। ଆଉ ଇଟା ସଞ୍ଚାର କାର୍ଯ୍ୟକ୍ରମ ହେବା 8/11ରୁ 10/11 ତକ୍, ଅପରାହ୍ନ 4ରୁ 11:30 ତକ୍ ନବୀନ ପଟ୍ଟନାୟକ ଜଙ୍ଗଲବେଡ଼ାର, ତାପରେ ସଫେଦ ଭୋଇ ପେତେନଡିହି, ବାସୁଦେବ ପ୍ରଧାନ ପଏକେନ୍, ଅଲେଖ ଭୋଇ ଦୁଆନପାଲି। ଆଉ ଇଆଡ଼େ ଅର୍କେଷ୍ଟ୍ରା ପ୍ରୋଗ୍ରାମ ହେବା, ଇଟା ଦେଖିପାରୁଛନ୍, ଅର୍କେଷ୍ଟ୍ରା ପ୍ରୋଗ୍ରାମ ହେବା, ଭିଡ଼ ଜମି ବସଲେନ ଇଆଡ଼େ ଦେଖୁଛନ୍। କେତେ ଲେଖା ହୋ କୁପି? କେତେ ଲେଖା ବିକୁଛ ଇଟା? 10 ଟଙ୍କା। ଆଉ ହେଟା ବଡ଼ଟା? 25 ଟଙ୍କା। ଇଟା ଧୂପକାଠି ଖୁଞ୍ଚା କେ? ଆଚ୍ଛା, ଦେଖୁଛ। କେନ୍ ଗାଁନୁ ଆଇଛ ହୋ ବିକି? ହେଁ? ଉଦେପାଲି। ତ ଇଆଡ଼େ ଅର୍କେଷ୍ଟ୍ରା ପ୍ରୋଗ୍ରାମ ଦେଖବାର୍ ଲାଗି ଦେଖୁଛନ୍ କେତେ ଭିଡ଼ ହେଇ ବସଲେନ। ଯାତ୍ରା ଦେଖି ଆଇଲୁ କେ? ହେଁ? ଯାତ୍ରା ଦେଖି ଆଇଲୁ। ଆଉ ଇଆଡ଼େ ଭାଇମାନେ ଯାତ୍ରା ଦେଖି ଆଇଛନ୍, ପଚରାମା। ଆଉ କେନ୍ତା କେନ୍ତା ଯାତ୍ରା ହଉଛେ? ଭଲ୍ ହଉଛେ। ହଁ, ବେଲେ ଇଟା 2 ବର୍ଷ ପରେ ହଉଛେ ନେ? 2 ବର୍ଷ କରୋନା ନ ନାଇଁ ହଉଛେ, ଇଟା ପହଲା ହଉଛେ। ହଁ। ନାଇଁ, ହଉଥିଲା, କମ୍ ଆକାରରେ ହଉଥିଲା। ହଁ। ତ ଦେଖି ପାରୁଛନ୍ ଭିଡ଼। ଆଉ ଇଆଡ଼େ ଭାଇମାନେ, କେନ୍ତା ଲାଗୁଛେ ଯାତ୍ରା? ନିନି, ଓଇ। ଏ ଦେଖ, ଏ ଦେଖ, ଇଆଡ଼େ ଦେଖ। ଇଆଡ଼େ ଦେଖି ଦେ। ଆଉ ତୁଲାରାମ ଆଇସ୍। ଆଉ ବାବା, ମୟୂର ପଏଁ କେତେ ଲେଖା? ହେଁ, 10 ଟଙ୍କା ଲେଖା। ଦେଖୁଛନ୍, ଦୁଇଟା ହିରୋ ଇଟା ଯାତ୍ରା ଦେଖି ଆଇଛନ୍। ରାତିରେ ଶାଶ୍ୱତ ମେଲୋଡି ଅର୍କେଷ୍ଟ୍ରା ପ୍ରୋଗ୍ରାମ ହେବା ଏଇଟା। ତ ଏଇଟା ଥିଲା ବିଶାଲପାଲିର ବେଲଯାତ୍ରା। ତ ଭିଡିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ।